ପପିତା ଆର୍ ଲାଉ ଚାଷ କରି ପୁନିଆମାନଙ୍କର ଲାଗି ଉଦାହରଣ ସାଜଲେ ଦୁହି ସାଙ୍ଗ। ସୁନ୍ଦରଗଡ଼ ଜିଲ୍ଲା ରାଜଗାଙ୍ଗପୁର ବ୍ଲକ କୁକୁଡ଼ାମୁଣ୍ଡା ବ୍ଲକର ଚାଷୀ ୟୁଟ୍ୟୁବନୁ ଶିଖିକରି ଚାଷ କରିଛନ୍। 4 ଏକର ଜାଗାନେ ଲାଗିଛେ ଅମୃତଭଣ୍ଡା, ତାର ସାଙ୍ଗେ ଲାଉ। ଗାଁ ଲୋକମାନକେ ଦେଉଛନ୍ ରୋଜଗାର। ଇମାନକେ ସରକାରୀ ସାହାଯ୍ୟ ଦେବାର ଲାଗି ଦାବି ଜୋର ଧରିଛେ। ଦେଖୁନ୍ ଆମର ସ୍ପେଶାଲ ରିପୋର୍ଟ। ଧାଡ଼ି ଧାଡ଼ି ହେଇକରି ଲାଗିଛେ ପପିତା ଗଛ୍। ସବୁ ଗଛେ ଏନ୍ତା ଫଲ୍ ଧରିଛେ ଯେ ଯିଏ ଦେଖବା ଲୁଭେ ହେଇଯିବା। ସେନ୍ତା ଲାଉ ଗଛମାନକେ ଦେଖୁନ୍, ପାସୁ ଦେଖଲେ କି ଲୁଭେ ମନଟା କାଣା ହେଇଯାଉଛି। ଇ ସବୁ ଚାଷ ହେଇଛେ ୟୁଟ୍ୟୁବନୁ ଦେଖିକରି। ଇତାକେ ଚାଷ କରିଛନ୍ ଦୁହି ସାଙ୍ଗ ଆଶରଫୁଲ ଅନସାରୀ ଆର୍ ଅଫରୋଜ ଅନସାରୀ। ସୁନ୍ଦରଗଡ଼ ଜିଲ୍ଲା ରାଜଗାଙ୍ଗପୁର ବ୍ଲକ କୁକୁଡ଼ାମୁଣ୍ଡା ଗାଁର ଇ ଦୁହି ସାଙ୍ଗ ଇ ଚାଷ କରିଛନ୍। ପହଲା 6 ଲାଖ ଟଙ୍କା ଦୁହେଁ ଆନିଥିଲେ। କାକେରନୁ ଚାଷ କରି ଭଲ୍ ଦୁଇ ପଇସା କମାବାର ଉତାରୁ ଇହାଦେ ଲାଉ ଆର୍ ଅମୃତଭଣ୍ଡା ଚାଷ କରିଛନ୍। ରେଡ୍ ଲେଡି ତାଇୱାନ 786 ପ୍ରଜାତିର ଗଛ ଜଗେଇଥିଲେ। 4.5 ଏକର ଜମିନେ 2000ନୁ ଜହ ପପିତା ଗଛ ଲାଗିଛେ। ମାର୍କେଟନେ ଇ ଚାଷୀମାନଙ୍କର କେତନି ଚାହିଦା ଅଛେ? କୁକୁଡ଼ାମୁଣ୍ଡା ଗ୍ରାମରେ ନିଜ ଜମିରେ ପାପାୟା ଚାଷ କରିଛୁ 4.5 ଏକରରେ, ହେଲା, ଅର୍ଗାନିକ ଭାବରେ କରିଛୁ, ହେଲା। ଏହା ପାପାୟା ପରେ ଆମେ ମଝିରେ ଇଣ୍ଟରକ୍ରପ୍ ଆମେ କାକୁଡ଼ି, କକ୍ୟୁମ୍ବର କରିଥିଲୁ ପ୍ରାୟ 1.5 ଏକରରେ। ସେଠି ଆମର ଖର୍ଚ୍ଚ ହେଇଥିଲା 1,80,000, 2 ଲକ୍ଷ ପାଖାପାଖି। ଲେବର କଷ୍ଟ ହେଲା କି ଖତ ହେଲା କି ପାଇପ୍ ଲାଇନ୍ ସବୁ କରିକି, 2 ଲକ୍ଷ। ଆର୍ ଆମଦାନୀ ହେଇଥିଲା 2,30,000, 4,30,000 ଟୋଟାଲ ଆସିଥିଲା। ସେଥିରେ ଆମେ ଲାଭବାନ, ଭଲ ପଇସା ପାଇଲୁ। ଆଉ ଲାଉ ଟିକେ ରହିଛି, ସେଇଟା ଚାଲୁଛି ବର୍ତ୍ତମାନ। ସବୁ ଯୋଉଟା ଆମେ ଚାଷ କରିଛୁ, ସବୁ ଗୋବର ଖତ, ଅର୍ଗାନିକ ଆଉ ଭର୍ମି କମ୍ପୋଷ୍ଟ ମାନେ ଦେଇକି ସବୁ ଚାଷ କରିଛୁ। ପାପାୟା ବହୁତ ବଢ଼ିଆ ଜିନିଷ, ଏହାର ଡିମାଣ୍ଡ ବି ଅଛି, ଆଉ ଔଷଧୀୟ ଗୁଣ ଅଛି ଏଥିରେ, ଆଉ ସମସ୍ତେ ୟାକୁ ଚାହିଁକି ଖାଆନ୍ତି। ଦିନୁ ଦିନକେ ରକମ ରକମର ଚାଷ କରୁଛନ୍ ଚାଷୀ। ବିଶେଷ କରି ଅମୃତଭଣ୍ଡା ଆର୍ ଲାଉ ଚାଷନୁ ଭଲ୍ ଦୁଇ ପଇସା ରୋଜଗାର ମିଳୁଥିବାର ଲାଗି ଚାଷୀର ମନେ କେତନି ଉସ୍ନାକି ରହିଛେ। ସେ କରିଥିବାର ଇ ଚାଷ କାମନେ ବନେ ଲୋକ୍ ନିଯୁକ୍ତି ପାଇଛନ୍। ଆଘନୁ ଇନେ କାମ କରୁଥିବା ଲୋକମାନେ ବାହାରକେ କାମ କରବା ଲାଗି ଯାଉଥିଲେ, ହେଲେ ଏଭେ ନିଜର ଏରିଆନେ ରହିକରି ଦୁଇ ପଇସା କମେଇ ଖୁସ୍ ଥିବାର କଥା ସେମାନେ କହୁଛନ୍। ସେନ୍ତା ଆଶରଫୁଲ ଆର୍ ଅଫରୋଜ ଭିଲ୍ ପ୍ରାଇଭେଟ ଚାକରି ଛାଡ଼ି ଇ ଚାଷ କରିଥିବାର ଲାଗି ବନେ ଉସତ ହେଇକରି କାମ କରୁଛନ୍। ସରକାରୀ ସାହାଯ୍ୟ ମିଲଲେ ଆଗକେ ଆର୍ ଦୁଇ ପଇସା କମେଇ ପାରତେ ବୋଲିକରି ଆଶ ରଖିଛନ୍। ଏଠି ତ ଚାଷରେ କେହି ଇଣ୍ଟରେଷ୍ଟ ଦଉନଥିଲେ। ବର୍ତ୍ତମାନ ଏଇ ପ୍ରଥମ ବର୍ଷ ବୋଲି, ପ୍ରଥମ ବର୍ଷରେ ହିଁ ଆମର ଅଫରୋଜ ଅନସାରୀ କୋଉଠୁ ଇନ୍ସପାୟାର ହେଲେ ଆର୍ ଆସିକି ବହୁତ ବଢ଼ିଆ ଚାଷ କରୁଛନ୍ତି। ଏଥିରେ ଲାଭବାନ ବି ବହୁତ ହେଇଛନ୍ତି। ଗାଁରେ ଯୋଉମାନେ ଏଠି ଖଟିକି ଦୁଇ ପଇସା ରୋଜଗାର କରୁଛନ୍ତି, ତାଙ୍କର ପେଟ ପୋଷଣ ଘର ଚାଲୁଛି। ଏଥିରେ ଆମେ ଖୁସି ଅଛୁ। ଏବେ ଲାଉ ଲାଗିଛି ବର୍ତ୍ତମାନ, କାକୁଡ଼ି ତ ସରିଗଲାଣି, ଲାଉ ଲାଗିଛି ବର୍ତ୍ତମାନ। ପାପାୟା ଅର୍ଗାନିକ ହିସାବରେ ଚାଷ କରୁଛି ସେ। ଆଉ ମୁଁ ଏଇଠି ପପିତା ବାଗାନ, ଲାଉ ବାଗାନ ଆଉ କାକୁଡ଼ି ବାଗାନ ହେଇଛି। ଆଉ ଏନେ କାମ କରିକିରି ମୁଁ ଦୁଇ ପଇସା ଲାଭବାନ ହେଇପାରୁଛି ଆଉ ମୋ ପରିବାର ବି ଭଲ ଭାବରେ ଚଲି ପାରୁଛି। ଆଉ ଯଦି ଅଧିକ ଚାଷ ହେଇପାରିଲେ ଆମେ ଆଉ ଟିକେ ଉନ୍ନତି ଆଗକୁ ଯିବା। ଆମେ ଉଦ୍ୟାନ ବିଭାଗ ତରଫରୁ ବିଭିନ୍ନ ସମୟରେ କୃଷି ତାଲିମ ମାନ ସବୁ ଦେଇଥାଉ, ତ ସେତେବେଳେ ସେ ଆମଠାରୁ ଶୁଣିକି ସେ ପପିତା ଏବଂ ଆମର ଲାଉ କେମିତି ଚାଷ କରିବ ସେ ବିଷୟରେ ଜ୍ଞାନ ଆହରଣ କରିଥିଲେ ଓ ପରବର୍ତ୍ତୀ କାଳରେ ସେ ମଲଚିଂ ଏବଂ ସିଙ୍ଗଲ ଲାଇନ ସେ ଝଟା ସିଷ୍ଟମରେ ସେ ଚାଷ କରିଥିଲେ। ଆମେ ତାଙ୍କୁ ସରକାରୀ ସାହାଯ୍ୟ ଦେବା ପାଇଁ ବ୍ୟବସ୍ଥା କରୁଛୁ। ଏବେ ଯାଇଥିଲୁ, ଆଉ ଆମର କ୍ରପ୍ ସ୍ପେସିଫିକ ସ୍କିମ୍ ଗୋଟେ ଅଛି, ସେ ସ୍କିମରେ ତାଙ୍କୁ ପପିଆ ଚାଷରେ ତାଙ୍କୁ ସାହାଯ୍ୟ କରିବୁ। ରାଜଗାଙ୍ଗପୁରନୁ ବିଶ୍ୱକେତନ ରାୟ, ଓଟିଭି।